ଏଟା ତ ଦେଖବାକେ ଗଲେ କମ୍ ଆସିଛେ, ଲେକିନ୍ ଆଉ ଜମା ଦେଖା ଦେଖା ଆମ୍। ଆମ୍ ପୁରା ହେନ୍ତା ଫଲିଛେ ନା, ତ ଧୁକା ଲୋଡ଼ରେ, ମାନେ ଧୁକା ବି ମାରଲା, ଆମର ଲୋଡ଼ରେ ପୁରା ପୁରାପୁରି ଉଲ୍ଟି ଗଲା, ମାନେ ଗଛଟା ପୁରା ଭାଙ୍ଗି। ଭାଗ୍ୟ ଭଲ୍ ଯେ ଗଛଟା ଖାଲି ତଲୁ ନି ଟାଡ଼ି ଦିନ, ନାହେଲେ ତ ଜିଥିତା, କାଁ ହେଲା ଯେ ଗଲେ ଖାଲି ଡେଇଁ ଗୁଟେ ଭାଗଲା ଯେ ବଡ଼ କଥା। ଆମର ଗାଏ ଗୁହାଲର ହାଲତଟା କିଛି ଏନ୍ତା ହେଇଛେ ଦେଖିନିଅ। ତ ଖତରା ଏ ତ, ଏଟାକେ ଯେନ୍ତା ଫିର୍ ରିପେୟାରିଂ କରବାକେ ପଡ଼ବା। ଦେଖିବା ଭିତର ଫାଲକେ ଆସଲେ ନି ଗାଇସ୍, ଦେଖିନିଅ ପୁରା ଭଙ୍ଗା ଏ। ଗାଇସ୍, ଖତରା ବଉଣ୍ଡର ହେଲା, ଧୁଇଲ ପୁରା ସୁଆଁଟି ଆନଲା, ଆଉ ବାଦଲ କିଛି ଏନ୍ତା ମୌସମ ଦେଖ ଚାରିଆଡ଼େ ପୁରା। ଘର ସାମନାରେ ନ ଗଲା ଗୁଟେ ଗଛ ଭାଙ୍ଗି, ମାନେ ଛୋଟିଆ ମୋଟିଆ ଗଛ ଯେନ୍ତା କହ ବୋଲେ ଜଡ଼ା ଗଛ। ତ ଦେଖିନ ଜଡ଼ା ଗଛ ସାମନାରେ ଗଲା ନା ଭାଙ୍ଗି। ଜୟ ମା ସମଲେଶ୍ୱରୀ, ହର ହର ମହାଦେବ, welcome to my new vlog. So guys, ଯେନ୍ତା କି କହି ବୋଲେ ନି, ଏଟା ମାନେ 2-3 ଦିନ ଭିତରେ ଯେନ୍ତା କି ଆସିଥିଲା ବମଣ୍ଡର ସାଙ୍ଗେ ବର୍ଷା, ଯେନ୍ତା କି ବହୁତ ସ୍ପିଡ୍ ହେଲା, ସେଟା ବି ନାଇଟ୍‌ରେ। ଆଉ ଗାଇସ୍, ଯେନ୍ତା କି ମୁଇଁ ମାନେ ସେ ଟାଇମ୍‌ରେ ଦେଖି ନି ପାରନି ବୋଲେ କାଁ ହେଲା ଯେ କି ଗାଇସ୍, ସେନା ଯେନ୍ତା କି କହିମି ବୋଲେ ନି ରାତି ଥିଲା, ଆଉ ଆମର ଯେନ୍ତା କି ଚାଲିଥିଲା ଧାନ ମାନେ କଟା ହେଇଥିଲା ଯେନ୍ତା ଗାଡ଼ିରେ ହାର୍ଭେଷ୍ଟର ମେସିନ୍, ତମେ ଯେନ୍ତା କି ଦେଖି ସାରବ ନ, ତ ସେଟା ଯେନ୍ତା କି କଟା ହେଇଥିଲା, ଅର୍ ଗାଇସ୍, ଯେନ୍ତା କି ଧାନ ମାନେ ସବୁ ପଡ଼ିଥିଲା, ତ ସେଟାକେ ଡବା ସଣ୍ଟା କରବାର୍ ଲାଗି ମାନେ ସେଫ୍ଟିରେ ରଖବାର୍ ଲାଗି ବର୍ଷା ଥିରୁ ସେଟା ଡବା ଡୁବି କରିଥିନୁ। ଆଉ ଗାଇସ୍, ସେ ଟାଇମ୍‌ରେ ଏନ୍ତା ବି ସବୁ ଧାନ ଯେତେ ଥିଲା ସବୁ କାଟି ଦେଇଥିନୁ। ମିନିମମ୍ 100%ରୁ 80%, ଯେନ୍ତା କି 80% ମିନିମମ୍ ଖାଲି ଧାନଟା କଟା ହେଇଥିଲା। ତ ସେଥିର୍ଲାଗି ବୋଲି ଏଖା ସେନେ ଏଖା ସବୁ ଟାଇମ୍ ଦିଆ ପଡୁଥିଲା, ସେନେ ଏଖା ସବୁ ମେହନତ, ସବୁ କିଛି ସେନେ ଏଖା ସବୁ କରା ପଡୁଥିଲା। ତ ସେଥିର୍ଲାଗି ମୁଇଁ ଏତେ ବି ଟାଇମ୍ ନି ପାଉଥିଲି, ବ୍ଲଗିଂ ବି ନାଇଁ କରି ପାରୁଥିଲି। କା'ଯେ ବୋଇଲେ ଗାଇସ୍, କାମ କରବ, କାମ କରି ସାରଲା ପରେ ଯେନ୍ ପ୍ରକାର ଦେହ ମୁଡ଼ି ଚାନ୍ସି ଯେ ତ ତମେ ଜାନିଛ, ତ ରେଷ୍ଟ ନେବାର୍ ଲାଗି ବି ଟାଇମ୍ ନି ମିଲେଥି, ତ ସେଥିର୍ଲାଗି ମୁଇଁ କିଛି ବ୍ଲଗିଂଟା ନାଇଁ କରି। ଅର୍ ଗାଇସ୍, ଯେତେ ବି ଯେନ୍ତା ବି ହଉ, ଲେକିନ୍ ଗାଇସ୍, ଶୁକର କରୁ ଆମେ ଫୁଲ୍ ମେହନତରେ ଆମେ ଧାନଟା ଯେନ୍ତା କି ବଞ୍ଚେଇ ନେଲୁ। ଆଉ ଗାଇସ୍, ମୁଇଁ ତମକୁ ବ୍ଲଗିଂରେ କିଛି ଦେଖେଇ ବି ନି ପାରନି, ବଟ୍ ଗାଇସ୍, ଗୁଟେ ସର୍ଟ ଭିଡ଼ିଓ ଯାଇଛେ ଆମର ୟୁଟ୍ୟୁବରେ ଯେନ୍ତା କି ଆଉ ଇନଷ୍ଟାରେ ବି ଯାଇଛେ, ତ ସେଟା ଯେନ୍ତା କି ଯାଇଥିଲା ମୁଇଁ ତମକୁ ଦେଖେଇ ବି ଦେଇଥିଲି। ତ ଗାଇସ୍, ଭାଗ୍ୟ ଭଲ୍ ଯେନ୍ତା କି ବଞ୍ଚିଗଲା ବୋଲିକିନା ବଉଣ୍ଡର ଆସିଥିଲା। ତ ସେଇଦିନ ଯେନ୍ତା କି ରାତି ଗାଇସ୍, ସେଟା ଯେନ୍ତା କି ବର୍ଷା ହେଲା, ଆଉ ବର୍ଷାଟା ମାନେ ହେତେ ବି ନି ଖାଇ, କମ୍ ବର୍ଷା ଖାଇଲା, ପାଲଟା ଉଡ଼େଇ ନେଲା। ଫିର୍ ବି ଆମେ ଚେଷ୍ଟା କରିକିନା ରାତି 10:30, 11 ବଜିରେ ଆମେ ଯେନ୍ତା କି ପାଲଟା ଡାବିକିନା ଧାନକେ ଫିର୍ ସେଫ୍ଟି କରିନେନୁ। ଆଉ ତାପରେ ଆରକ ଦିନ ସକାଲେ ଟିକେ ଶୁଖେଇ ଦେନୁ, ଆଉ ସନ୍ଧ୍ୟା ଟାଇମ୍‌ରେ ଯେନ୍ତା କି ଆମେ ଭରବା ଷ୍ଟାର୍ଟ କରିଦେଇକିନା ସବୁ କାମ କମ୍ପ୍ଲିଟ୍ କରିକି ସିଧା ନାଇକି ଘରେ ସିଫ୍ଟ କରିଦେନୁ ସେ ଧାନଟାକେ। କାଁ ହେଲା ଯେ ବୋଇଲେ ଗାଇସ୍, ଚାଷୀ ଯେହେତୁ ତ ବହୁତ ବାଧବା। କାଁ ହେଲା ଯେ କି ବୋଇଲେ ଗାଇସ୍, 6 ମାସ ଚାଷଟା, ଯାହା ଚାଷ ବି ହଉ, ଚାଷଟା ହଉଛେ ଗାଇସ୍, ଆମ ଚାଷୀମାନେ ତ ବହୁତ ଏକା ବାଧବା। କାଁ ହେଲା ବୋଇଲେ ଆମର ଜୀବନଟା ଅଛି ଚାଷରେ ନ, କାଁ ବୋଇଲେ ଆମେ ସେଥିରେ ଏକା ଜିଇବାର ଆମର ଚାନ୍ସ ଥିସି। ଅର୍ ଚାଷ ନି କଲେ ଆମେ ଚଲବାର ବହୁତ ମୁସ୍କିଲ ଏ, ଚାଷୀ ଘରର ଛୁଆ ଏ ଯେହେତୁ, ଆଉ ସେଥିର୍ଲାଗି ବୋଲିକିନା ପ୍ରତ୍ୟେକ ଜିନିଷ ଆର୍ ପ୍ରତ୍ୟେକ ଟାଇମ୍‌ରେ ଆମକୁ ଯେନ୍ତା କି ଚାଷରେ ଏକା ଟାଇମ୍ ବିତାବାକେ ପଡ଼ସି। ଆଉ ଗାଇସ୍, ମତେ ତ ଭଲ୍ ଲାଗଲା, କାଁ ହେଲା ବୋଇଲେ ଧାନଟା ମାନେ ବର୍ବାଦ ହଉ ହଉ ବଞ୍ଚି ଗଲା। ଅର୍ ଯେନ୍ତା କି ମୁଇଁ ଥିନି ଏବେ ଜଷ୍ଟ ଖେତ୍‌ରେ, କାଁ ହେଲା ଯେ ବୋଇଲେ ଗାଇସ୍, ଆମେ ଯେନ୍ତା କି ଧାନ ବୁହା କାମଟା ଚାଲିଥିଲା, ମାନେ ଯେନ୍ତା କି ସେଇଟା ଯେନ୍ତା ଅଧା କାଟିଥିନୁ ମୁଇଁ ତମକୁ ଦେଖେଇ ଦେଇଥିନି, ସେଇଟା ଯେନ୍ତା ଖେତ୍ର ସେପଟ ଯେନ୍ତା କଦଲୀ ଦିଶେ ତାର ସେପଟ ସାଇଡ୍‌ରେ। ଗାଇସ୍, ଧାନ ଧୁନି ମାନେ ଏବେ କଟା ଚାଲିଥିଲା, ତ ଅଧା କାଟିଛେ, ଅଧା ନି। କାଁ ହେଲା ଯେ ବୋଇଲେ ଏବେ ଜଷ୍ଟ ବାଦଲ କରୁଥିଲା, ତ ଭାଗ୍ୟ ଭଲ୍ ବାଦଲଟା ନି କରି, ଆଉ ଏବେ ଜଷ୍ଟ ଆସ୍ତେ ଆସ୍ତେ ଖରା କଲାନ, ଫିର୍ ବି ଦେଖ ହ୍ୱାଇଟ୍ ଦିଶୁଛେ ମେଘଟା, ମେଘ ମାନେ ହ୍ୱାଇଟ୍ ଦିଶୁଛେ, ମାନେ ତମେ ଜାନିଥିବ ଯେ ବର୍ଷା ହେବାର ଚାନ୍ସ ଥିସି। ଆଉ ଦେଖିନା, ଇ ସାଇଡ୍ ବି ଦେଖିନା, ଦେଖ ବାଦଲ, ଆଉ ଦେଖ ବୋଇଲେ ଇଧର ବି ବାଦଲ, ଇଧର ବି ବାଦଲ। ହଁ ଦେଖ, ସବୁଆଡ଼େ ବାଦଲ, ଇ ସାଇଡ୍ ଆଉ ଇ ସାଇଡ୍ ବି ବାଦଲ। ହଁ ଦେଖ, ହ୍ୱାଇଟ୍ ଅଛି। ଏବେ ଜଷ୍ଟ ବାଦଲ କରିଥିଲା, ଏବେ ଜଷ୍ଟ ଖରା କଲା, ଆଉ ଖରାଟା ବି ହେତେ ନାଇଁ, ଜଷ୍ଟ କମ୍ କମ୍ କରିଛେ। ବେଶୀ ତ ନାଇଁ, ଖାଲି ଓନ୍ଲି 2ରୁ 3 ଦିନ ଖାଲି ଖରା କରିଦେଲେ ଭଲ୍ ହେଇଯାତା। କାଁ ହେଇଜି ବୋଇଲେ ଗାଇସ୍, ଯେନ୍ ଧାନଟା ଅଛି, ଜଷ୍ଟ ମାନେ ଆଉ ଟିକେ କାଟର ଅଛି ନା, ଯଦି ଆଜି ତ ନି ବର୍ଷିଲ, ମାନେ ବାଦଲ କରିଥିଲା, ନି ବର୍ଷି ଯେ ଭଲ୍ କଥା, ବର୍ଷେ ଏବେ କାଣା ମୁଇଁ ବି କହି ନି ପାରେ ବର୍ଷି ବାକି କାଣା ଯେ। ତ ଏବେ ତ କାମ ସେଟା ସରୁଛେ, କାମଟା ଚାଲିଛେ। ବଟ୍ ଗାଇସ୍, ଆଉ ଟିକେ ଜାଗା ଖାଲି କାଟବାର ଜଷ୍ଟ ବାକି ଅଛେ, ସେଟା କାଟବାର କମ୍ପ୍ଲିଟ୍ ହେଇଗଲା ପରେ ବୁଇ ବାଦିକିନା ମଡ଼େଇ ଦେଲେ, ଆଉ ଗାଇସ୍, ଯେନ୍ତା କି ଆମର ଯେନ୍ତା କି ମେନ୍ ଚାଷଟା, ଆମେ ଚାଷ ଏଟା ସେ ଧାନ, ତ ମେନ୍ ଚାଷଟା ଯେନ୍ତା କି ହେଇଯିବା କମ୍ପ୍ଲିଟ୍, ମାନେ ଯେତେ ମେହନତ ସବୁ କମ୍ପ୍ଲିଟ୍ ହେଇଯିବା, ଖାଲି ଓନ୍ଲି ରହିଲା ମଣ୍ଡି କାମ, ତ ସେଟା ଯେନ୍ତା କି କମ୍ପ୍ଲିଟ୍ ହେଇଗଲା ବେଲେ କମ୍ପ୍ଲିଟ୍ ଗାଇସ୍। ତାପରେ ଶାନ୍ତି ସେ କିଛି ମାସ ତାପରେ ଫିର୍ ଯିମାକେ ପଡ଼ବା, ଫିର୍ ତାପରେ ସେ ଚାଷବାସ, ଫିର୍ ତାପରେ ସେଟା କାଁ ହେଲା ବୋଇଲେ ଆସବା ନା ବର୍ଷା ମାସ। ତ ଏଇଟା ଯେନ୍ତା କି ଧାନ କଟା ହେଇଥିଲା ହାତରେ, ମାନେ ହାତରେ କଟା ଚାଲିଛେ, ଆଉ ଏବେ ଜଷ୍ଟ ବୁହିବାର ଚାଲିଛେ। ଦେଖିନି ଏଇଟା ଯେନ୍ତା କି ବୁହି ଯାଉଛେ, ଖାରିଟା ମୁଇଁ ଏବେ ଗଦଉଥିନି ଜଷ୍ଟ, ଏଇଟା ସେ ଖାରି ଯେନ୍ତା କି ଧାନ ଖାରି। ତ କାମଟା ଚାଲିଛେ, ଖରା ଆସ୍ତେ ଆସ୍ତେ ଏବେ ବଢ଼ଲା, ନାହେଲେ ପୁରା ବାଦଲ କଲା, ବାଦଲ ଲାଗି ବୋଲି ଏଇଟା ବୁହିନୁ, ନାହେଲେ କାଟବାର ବାକି ଅଛେ ଖାଲି, ସେଇଟା ଯେନ୍ତା କାଟବାର ବାକି ଅଛେ। ଆଉ ଏବେ ବର୍ତ୍ତମାନ ଚାଲିଛେ ରୋଡ କାମଟା ଦେଖିନ, କାଁ ହେଲା ଯେ ବୋଇଲେ ନ୍ୟୁ ପିଚୁ ରୋଡଟା ପଡୁଛେ। ବଡ଼େ ଯେନ୍ତା କି ଧାନ ମୁଇଁ ରହିସି ଖାଲି ଖାରିରେ ଖାଲି ଧାନ ଚେତିବାର ଲାଗି, ଆଉ ଖାସ୍ କରି ଦୁଇଟା ଯେନ୍ତା କି ଭିଡ଼ି ଭିଡ଼ା, ମାନେ ପହିଲା ଯାଏସି ଚେତି ଦେସି, ଆଉ ମାନେ ଚେତିକିନା ଭିଡ଼ି ଭିଡ଼ା ସାରିଲା ପରେ ଆସି ଖାରିରେ ରହିସି, ବାକି କାମ ଦା ମାନେ କରସନ୍। ଆଉ ଗାଇସ୍, ସେଦିନ ତ ପୁରା ଯେନ୍ ପ୍ରକାର ହେଲା ଯେ ଧୁକା ବର୍ଷା, ଧୁକା ବର୍ଷା କହିଲେ ବି ନି ସରେ। ତ ଗାଇସ୍, ଏନ୍ତା ବି ଚାନ୍ସ ଥିବା ବୋଇଲେ ଗାଇସ୍, ଗଛ ଗୁଟେ ଭାଙ୍ଗି ଯାଇଛେ, ଯେନ୍ତା କି ଆମର ରୋଡ ସାଇଡ୍‌ରେ ଆମ୍ ଗଛ ଅଛେ, ମୁଇଁ ତମକୁ ଏବେ ଜଷ୍ଟ ଦେଖାମି ସେ ଆମ୍ ଗଛଟା କେନ୍ତା ଭାଙ୍ଗିଛେ, କେତେ ଭାଙ୍ଗିଛେ। ଥିଲି ଖେତ୍‌ରେ ଆଉ ଗାଇସ୍, ବେଶୀ ଦୂର ନାଇଁ ସେ, ସେଟା ହଉଛେ ସେ ଆମ୍ ଗଛ, ତ ସେ ଆମ୍ ଗଛ ଆନକି ଚାଲ ଆଉ ଦେଖମା କେନ୍ତା ଭାଙ୍ଗିଛେ ଯେ। ଦେଖି ପାରୁଥିବ ବମଣ୍ଡର ଥ୍ରୁ ପୁରା ମାନେ ବର୍ଷା, ଆଉ ବର୍ଷା ଧୁକା ଥ୍ରୁ କେତେ ଆମ୍ ଖାଲି ପଡ଼ିଛେ ରେ ଦେଖିନ। ଆମ୍ ମାନେ ଉଛେଇ ଦେଇଛେ, ଅଧା ଯାହା ବେଟବାରଟା ବେଟିକିନା ନେଇ ଗଲେ ନ। ଅର୍ ଦେଖିନ, ଯେନ୍ତା କି ଆଇନି, ମାନେ ଏବେ ଦେଖିନ, ପୁରା ଚାରିଆଡ଼େ, ଚାରିଆଡ଼େ ପୁରାପୁରି ଚାରିଆଡ଼େ ଗଛ। ମାନେ ଏଇ ସାଇଡ୍ ରୋଡଟା ଆଜି ଉଡ଼େଇ ଦେଲେ ନ। ଚାରିଆଡ଼େ ଏଟା ଦେଖିନ ଗଛ, ଆଉ ଗଛ ପାଖେ ମୁଇଁ ଏବେ ଅଛେ। ପୁରା ବହୁତ ଛାଇ ନ ଦେସି। ଯେନ୍ ଆଡ଼େ ବି ହଉ କିନ୍ଦ୍ରିକିନା ଦେଖ, ପୁରା ବହୁତ ଛାଇ ଏକା ଛାଇ। ପୁରା ଆରାମସେ ବିନ୍ଦାସ ଛାଇ। ଯେନ୍ ଆଡ଼େ ଦେଖି ପାରୁଥିବ। ଆଉ ଗାଇସ୍, ଜାଲ ବି ବିଛା ହେଇଛି, ୟା ଦେଖ, ଦେଖ। ଜାଲ ବି। ନାଇଁ, ନାଇଁ ତ ମୁଡ଼େ, ଆ ଦେଖ। ଦେଖ। ଜାଲ। ଇଟା ଯେନ୍ତା କି ଆଏଲ, ମାନେ ଗଲନ ଇଟା। ରଟା ରଟକି ଦେବା ଯେ କହିଲେ ନି ସରେ। ଗଲା, କାଁ ହେଲା ଯେ ବୋଇଲେ କାଇ ଅଛି ନି ଇଟା। ଆ ଦେଖ, ଇ ସାଇଡ୍ ବି, ଆ ଦେଖ। ଇ ସାଇଡ୍ ବି। କାଇ ସେଟା ଚାବଲା ବୋଲେ ମୁସ୍କିଲ ହେ। ବୋଲେ ହେନ୍ତା ମୁସ୍କିଲ୍ ନାଇଁ, ଚିଟି ଭୁଲେ ପୁରା ବୁରି ଖାଇଦେସନ୍ ଆଉ ପୁରା ଚୁଲ୍ ଚାଲ୍ ଚୁଲ୍ ଚାଲ୍ କରସି। ତ ସେଥିର୍ଲାଗି ଇଟା ଡର୍ ଲାଗ୍ସି। ଅଧିକାଂଶ ମିଠା ଗଛରେ, ଆମ୍ ଗଛ୍, କେନ୍ଦୁ ଗଛ୍, ଚାହାର୍ ଗଛ୍, ଏନ୍ତା ମାନେ ମିଠା ମିଠା ଫଲ୍ ଜାଗାରେ ଯେନ୍ତା କି ଏନ୍ତାଟା ଅଧିକାଂଶ ଦେଖବାକେ ମିଲସି। ଯେନ୍ତା କି କାଇ ରଙ୍ଗଲା ବୋଲଥିନ୍ ନ, ବଲଖା ନିହା ପର ବଡ଼ି। ଇଟା ସେଟା ଭାଙ୍ଗି ଦେଇଛେ ଆମର ଆମ୍ ଗଛ୍, ଗଲା କୁଟକୁଟି ଦାଲ୍ ଭାତ୍ କରିଦେଲା। ମାନେ ଭାଗ୍ୟ ଭଲ୍ ଯେ ଗଛ୍ ଗୁଲେ ନି ଭାଙ୍ଗଲା, ଦେଖିନ କେନ୍ତା ଭାଙ୍ଗିଛେ। ଆମ୍ ବି ପୁରା ବହୁତଟେ ଅଛେ। ଏଟା ଆଗ ଭାଙ୍ଗଲାଟା ପୁଡ଼େ ଦିନ ଦେଖିନ, ଏଟା ଭାଙ୍ଗି ଦେଇଛେ, ହେନ ପୁରା ଉଡ଼େଇ ଦେଇଛେ ଦେଖ। ହେଟା ଉଡ଼େଇ ଦେଇକି ଏଟା ଭାଙ୍ଗି ଦେଇଛେ, ହେନ୍ତା ପବନଟା ଥିଲା। କାଏଁ ବେଲେ ଆମ୍ ବି ହେନ୍ତା ଫଲିଛେ ନା ଦେଖିନ, ଆମ୍ ବି ଘେଁସରିବାର୍ ତେ ଫଲି ଦେଇଛେ। ଏଥର ତ ଦେଖ, ଗଲେ କମ୍ ଆସିଛେ, ଲେକିନ୍ ଆଉ ଜହା ଦେଖ, ଦେଖ ଆମ୍। ଆମ୍ ପୁରା ହେନ୍ତା ଫଲିଛେ ନା, ତ ଧୁକା ଲୋଡ଼ରେ, ମାନେ ଧୁକା ବି ମାରଲା, ଆମର ଲୋଡ଼ରେ ପୁରା ପୁରାପୁରି ଉଲ୍ଟି ଗଲା, ମାନେ ଗଛଟା ପୁରା ଭାଙ୍ଗି। ଭାଗ୍ୟ ଭଲ୍ ଯେ ଗଛଟା ଖାଲି ତଲୁ ଟାଡ଼ି ଦେଇନ, ନାହେଲେ ତ ଜିଥିତା, କାଁ ହେଲା ଯେ ଗଲେ ଖାଲି ଡେଇଁ ଗୁଟେ ଭାଗଲା ଯେ ବଡ଼ କଥା। ଆଉ ଭାଙ୍ଗି କିନା ପୁରା ଶୁଖି ଖଡ଼ଖଡ଼ା ହେଇଗଲା ନା। ଅର୍ ଗାଇସ୍, ଆଉ କିଛି ଦିନ ପରେ ଦେଖିନ ରୋଡ଼ କାମ ବି ଚାଲିଛେ, ତ କ୍ଲିନ୍ ହେବା, ଆଉ ଆରାମସେ ବି ଚାଲବାକେ ପଡ଼ବା। ବୋଲେ ଆମକର ହେତେ ଖାଲ ଢିପେ କେବେ ବି ହେତେ ଚାଲବାକେ ନି ପଡ଼େ ନା। ଅର୍ ଗାଇସ୍, ମାନେ ଯେନ୍ ଖାଲ ଢିପ ଥିଲା, ଗେଟି ପଥର ଥିଲା, ଆଉ ହେତେ ବି ଚାଲବାକେ ନି ପଡ଼େ। ମାନେ ପ୍ଲେନ୍ ହେ, ନ୍ୟୁ ରୋଡ଼ ତ ଯେହେତୁ ବନୁଛେ, ମାନେ ଆରାମସେ ଯେନ୍ତା କି ଯା ଆସ କରି ହେବା ରୋଡ଼ ହେଲା ପରେ। ଗୁଟେ ମସ୍ତ ଲାଗବା ନା, ନୂଆ ଗୁଟେ ଫିଲ୍ ଗୁଟେ ଖତରା ଲାଗ୍ସି, କାଏଁ ହେଲେ ନୂଆ ରୋଡ଼, ନୂଆ ପେଣ୍ଟ ସାର୍ଟ, କିଛି ଗୁଟେ ନୂଆ ନୂଆ ହେଲେ କିଛି ଗୁଟେ ଆଉ ଗୁଟେ ମଜା ଆଉ ଇଣ୍ଟରେଷ୍ଟିଂ ଲେଖା ଲାଗ୍ସି। ଇଆଡ଼େ ଦେଖ, ଆମର ଏରିଆରେ ଯେତେ ଧାନ ଥିଲା ସବୁ କଟିଂ ହେଲା। କାଏଁ ହେଲା ବୋଇଲେ କହେମି ବୋଇଲେ ବର୍ଷା ପାଗ ରହେଲା, କେନ୍ତା ବର୍ଷା ପାଗ କହେନି ହେ। ତ ସେଥିର୍ଲାଗି ବୋଇଲେ ଏଖା ଡରରେ ମାନେ ସବୁ କାଟି କୁଟା କିନା ସବୁ ଘରକେ ସିଫ୍ଟ। ଆଉ ଇଟା ଯେନ୍ତା କି ରହିଗଲା ଖାଲି ମୋରଟା, ଇଟା ଯେନ୍ତା କହେମି ବୋଇଲେ ପହଲା ଘାରି ହେ, ଇଟା ଲେଟ୍ରେ ଟିକେ ହେସି, କାଏଁ ହେଲା ବୋଇଲେ ସବକର୍ ଲାଷ୍ଟ ଏକା ରହିସୁଁ। ଆଉ ଚୁଆଁରୁ ପାଏନ୍ ଆସୁଛେ ନା, ତ ସେଥିର୍ଲାଗି ବୋଇଲେ ଇଟା ମାନେ ଓଲ୍ ଅଛେ ନା ଅଲ୍ ଟାଇମ୍, ତ ସେଥିର୍ଲାଗି କିଛି ଧାନ୍କେ ଡ୍ୟାମେଜ୍ ନି ହେବା। ସିଆଡ଼େ ଯେନ୍ତା କି ପାଏନ୍ କମ୍ ଥିଲା, ତ ସେଥିର୍ଲାଗି ଜଲ୍ଦି ଟିକେ ଡ୍ୟାମେଜ୍ କମି ଆଉ ପାଏନ୍ କମିର ବି ଆଉ ଖରା ମାସଟା, ତ ସେଥିର୍ଲାଗି ଗଛକେ ବେଶୀ ଅସର ପଡ଼୍ସି। କାଏଁ ବୋଇଲେ ଗଛଟା ପୁରା ଜଲ୍ଦି ଝନମରି ଯାଏସି, ତଲେ ପଡ଼ି ଯାଏସି। ଆଉ ଟିକେ ଧୁକା ମାରଲେ ତ କହନି ନା ପୁରାପୁରି ଢେଣା ମୁଡ଼ା ଯେନ୍ତା କି ଇ ଧାନ୍ ହେବେ। ଗୋଟେ ଯେନ୍ତା କି ଦେଖ, ହେଟା ଯେନ୍ତା କି ପଡ଼ିଯାଇଛେ, ଆଉ ଏଇଟା ଦେଖିନ, ମାନେ ବିତକେ ଦେଇଛେ, ସିଆଡ଼ୁ ଦେଖିନ ଦେଖ ଗଛଟା ନିକେ, ମାନେ ସିଆଡ଼ୁ ଇଆଡ଼େ ଆନକେ ସାଁଟି ଦେସି, ହେତେ ବି ନାଇଁ କମ୍, ଲେକିନ୍ ଏଇଟା ଯେନ୍ତା କି ଜହ ପୁରା ପଡ଼ିଯାଇଥିଲା, ଏଇଟା ଯେନ୍ତା କି କଟିଂ ହେଇଗଲାନ ବହୁତ କିଛି, ସେଟା ବି ସବୁ କମ୍ପ୍ଲିଟ୍। କମରେ ଦିନେରୁ 2 ଦିନର କାମ, ଯେନ୍ତା କି ଆମର ଧାନ କଟା ବଛା ନିକିନା ମୋଟାମୋଟି ସବୁ କାମ ଯେନ୍ତା କି କମ୍ପ୍ଲିଟ୍ ହେଇଯିବା। ତାପରେ ଗାଇସ୍, ଆଜାଦି ଟିକେ ମିଲବା କିଛି ଦିନ ପରେ ଲାଗି। ଅର୍ ଇଆଡ଼େ ବି ଦେଖିନିଅ ଗାଇସ୍, ଆମର୍ ଗାଏ ଗୁହାଲର ହାଲତଟା କିଛି ଏନ୍ତା ହେଇଛେ ଦେଖିନିଅ। ତ ଖତରା ହେ, ତ ଇଟାକେ ଯେନ୍ତା କି ଫିର୍ ରିପେୟାରିଂ କରବାକେ ପଡ଼ବା। ଦେଖିନିଅ, ଭିତର ଫାଲକେ ଆସଲେ ନି ଗାଇସ୍, ଦେଖିନିଅ ପୁରା ଭଙ୍ଗା ହେ। ତ ଇଆଡ଼େ ବି ଦେଖିନିଅ, ଇଟା ବି ଭଙ୍ଗା, ଇଟା ବି ଭଙ୍ଗା, ତ ଗଲା, ମାନେ ପାଲଟା ଦିଆ ହେଇଥିଲା, ପାଲଟା ବି କୁଟକୁଟି ହେଇଗଲାନ। ତ ଆର୍ ଗୁଟେ ଯେନ୍ତା ନୂଆ ପାଲଟେ ଚେଞ୍ଜ କରିକିନା ଯେନ୍ତା ଛାବାକେ। କାଣା ଯେ ବୋଇଲେ ଗାଇସ୍, ଇଟା ତ ଖରା ମାସ ତମେ ଜାନିଛ, ଇଟା ଯେନ୍ତା କି ମନ କଲେ ଚିଟ୍ କଲେ ଫୁଟ୍ କଲେ ପୁରା ବହୁତ ସ୍ପିଡ୍ ଯେନ୍ତା କି ବର୍ଷା ପଲେଇ ଆସି, ଯେନ୍ତା କି ଧୁକା ସାଙ୍ଗେ। କାଣା ଯେ ବୋଇଲେ ଆମ୍ ମାନେ ପାଚି ଯାସି ନା, ଆମ୍ ମାନେ ପାଚସି ତ ଝଡ଼ବାର୍ ଲାଗି ଏଖା ଧୁକା ଟିକେ ବହୁତ ସ୍ପିଡ୍ ହେସି ଇ ଟାଇମ୍ରେ, ଯେନ୍ତା କି ଖରା ମାସ ଟାଇମ୍ରେ କହେମି ବୋଲେ। ଅର୍ ଯେନ୍ତା କି ଇଟା ଯେନ୍ତା କି ରିପେୟାରିଂ କରବାକେ ପଡ଼ବା, ନାହେଲେ ତ ଗାଏ ମାନେ ରହେବା ଯେନ୍ତା କି ମୁସ୍କିଲ୍ ହେଇଯିବା। କାଣା ଯେ ବୋଇଲେ ଗାଇସ୍, ବର୍ଷା ହେବା, ଗାଏ ମାନେ କାଦୋ କାଦୋ ବୋଇଲେ କାଣା କରି ଖାସ୍ କରି ବୋଇଲେ ଯେନ୍ତା କି ମାନେ ଝାଡ଼ା ଝୁଡ଼ି ବସି ଦେସନ୍, ଅର୍ ଯେନ୍ତା କି ଇନେ ମାନେ ମାରିଦେଲେ କାଦୋ, ଆଉ ଆସବାର୍ ଲାଗି ଟିକେ ଭଲ୍ ନି ଲାଗେ, କାଣା ବୋଇଲେ ବହୁତ ବାସ୍ନା ହେସି। ଆଉ ଗାଇସ୍, ଆମର ସେଫ୍ଟି ଆମେ ଘରେ ରହୁଛୁଁ, ଗାଏ ମାନେ କାଣା ଯେ ଘର୍ ନି ବନୁ, ତ ଏଇଟାକେ ବି ଫିର୍ ରିପେୟାରିଂ କରା ପଡ଼ବା। ତ ଗାଇସ୍, ଏନ୍ତା ପାଲ୍ ପୁଲା ଯେନ୍ ଛାଲେ ନି ଗାଇସ୍, ଏଇଟା ଯେନ୍ତା କି ବର୍ଷେକେ ଥରେ ନିହାତି ରିପେୟାରିଂ କରବାର୍ ଲାଗି ପଡ଼ସି। କାଣା ହେଲା ଯେ ବୋଇଲେ ଗାଇସ୍, କୁକୁରା ବି ଅଛନ୍ ଆମର୍ ନେ, ଜାନିଛ। ତ ସେଟା ଯେନ୍ତା କି ଆବେ ଉପରକେ ଇଞ୍ଚରେ ଦେବେ, କାଏଁ ବୋଇଲେ ନଡ଼ା ଲାଗି। ଏଇଟା ଯେନ୍ତା କି ଦେଖିପାରୁଥିବ, ଏଇଟା ଯେନ୍ତା କି ନଡ଼ା ମାନେ ଅଛେ, ତ କୁକୁରା ମାନକେ ଟାଇମ୍ ନି ଲାଗେ ଯେନ୍ତା କି ଇଞ୍ଚରାବାର୍ ଲାଗି। ଯେନ୍ତା କି ଏତେ କମ୍ କମ୍ ନ ହାଇଟ୍ ଉଠେଇଛେ, କାଣା ହେଲା ଯେ ବୋଇଲେ ଗାଇସ୍, ଗାଏ ମାନେ କିଛି ଦେଖି ପାରବେ ଫଟାକେ ବୋଲିକିନା ଇଆଡ଼ୁ। ଆଉ ଏଇ ସାଇଡ୍ ବି ମୁଇଁ କ୍ଲିନ୍ ରଖ୍ସି, କାଣା ହେଲା ଯେ ସାପ୍ କଟିଆ ବୋଲିକିନା। ଖାଲି ସେ ସାଇଡ୍ ଯେନ୍ତା ଝାପଡ଼ ଅଛେ, ସିଆଡ଼େ ଗୁହାଲଟା ନେଇସି। ତ ଏଇ ସାଇଡ୍ ଯେନ୍ତା କ୍ଲିନ୍ ଦେଖିନା, ଏଇ ସାଇଡ୍ ବି କ୍ଲିନ୍, ଏଇ ସାଇଡ୍ ବି କ୍ଲିନ୍। ତ ଏଇଟା ଯେନ୍ତା କି କ୍ଲିୟର କରବାକେ ପଡ଼ବା ଘରଟାକେ। ଦେଖିକରି ମତେ କେନ୍ତା କେନ୍ତା ଲାଗିଗଲାନ। ଦେଖିନ, ଆଘ ଥିଲା କିଛି ଏନ୍ତା ପୁରା ଜାଲି ହେଇଯାଇଛେ ଦେଖିନ। ତ ଇନେ ଯେନ୍ତା କି ଏବେ ଜଷ୍ଟ ଗାଏଟାକେ ବନ୍ଧା ଯାଏସି, ମାନେ ଏବେ ଚରବାର୍ ଲାଗି ଛାଡ଼ି ଦିଆହେଇଛେ ଖେତ୍ ଆଡ଼େ। ତ ଆସଲେ ଯେନ୍ତା କି ଇନେ ବନ୍ଧା ହେବା, ଆଉ ଏଇଟା ଯେନ୍ତା ପାଏନ୍ ପିଇବେ, ଏଇଟା କାଲିର ପାଏନ୍ ମଇଲା ହେଇଗଲାନ, ମାନେ ପାଏନ୍ ପୁନି ଜାକି ଦେଇଛନ୍। ଆର୍ ଗୁହାଲ ଦେଖ ପୁରା ଏନ୍ତା, ପାଲ୍କେ ଦେଖ, ଫାଲେକେ କେରେ ଦେଇଛେ, ପୁରା ବମଣ୍ଡର ହେନ୍ତା ହେଇଛେ ନା, ଟେକିର୍ ଫିକି ଦେଇକରି ଗୁଟେ କୁନାରେ ପୁରା ଜାକି ଦେଇଛେ, ଗଲା। ଏ ଟାଇମ୍ରେ ବନା ହେଇଥିଲା ଖାର୍ ଦେଖ, ଏତେ ଅଗଲିଲା, ମାନେ ଚିରି କରି ଫିର୍ ବି ଅଗଲିକିନା ଘରେ ଅଛେ, ବାକି ଏଇଟା ଏତେ ମାନେ ଅଗଲି ଗଲା। ମାନେ ଏଇଟା ମାନେ ବର୍ଷା ଟାଇମ୍ରେ ଯେନ୍ତା କି ଜାଲବା ଲାଗି ଆମକୁ ଯେନ୍ତା କି ସୁବିଧା ହେବା, କାଏଁ ବୋଇଲେ ଏଇଟା ଦେଖ ଚିରା ହେଇଛେ, ଏତେ ଚିରା ହେଇଛେ, ଆଉ ଏଇଟା ଯେନ୍ତା କି ନି ଚିରବାର୍ ତାଲି। ଏବେ ଜଷ୍ଟ ଘୁଚା ହେଲା, ନାହେଲେ ହେନା ଥିଲା ଯେନ୍ତା ଧାନର ସିଆଡ଼େ, ତ କ୍ଲିନ୍ କରା ହେଲା ଏଟା ସଫାର୍ ଲାଗି, ତ ଏଇଟାକେ ଇନକେ ସିଫ୍ଟ କରା ହେଇଛେ, କାଏଁ ଜାଗା ଏବେ ଟିକେ ଯେନ୍ତା କି ଫ୍ରି ଲାଗୁଛେ, ଏଇଟା ଦେଖିନ ଫ୍ରି। ବହୁତ ମାନେ ସଫା ସୁତରା ଥିଲେ ଟିକେ ବହୁତ ଖାସ୍ ଲାଗ୍ସି। ମାନେ ମୋର୍ ଦିହଟା ଏବେ ଖରାପ ଅଛେ, ମତେ ଟିକେ ଭଲ୍ ନି ଲାଗବାର୍। ମିନିମମ୍ 100% ନୁ 40%, 50% ମୋର୍ ଦିହ ଯେନ୍ତା କି ବିଗିଡ଼ି ଯାଇଛେ। ମାନେ ହେନ୍ତା କିଛି ମତେ ଖାସି ଟିକେ ରେସ୍ ଲାଗୁଛେ, ଆଉ ମାନେ ଜର୍ ଜର୍ ଲାଗୁଛେ। ମାନେ କାମ୍ କରବାର୍ ହେଇଥିଲେ ମୁଇଁ କରି ନି ଯିବାର୍। ଏବେ ଜଷ୍ଟ ଆମର୍ ଘରେ କାମଟା ଚାଲିଛେ, ତ ସକାଲେ କନି ଭଲ୍ ଲାଗଲା, ବଟ୍ ଭଲ୍ ଲାଗୁଥିଲା ନା, ସକାଲ ସକାଲ ଟିକେ ଭଲ୍ ଲାଗଲା। ହାଲାକି କନି ଆଉ ଇନକେ ଏବେ ଜଷ୍ଟ ଟିକେ ମତେ ଏତେ ଖାସ୍ ନି ଲାଗବାର୍, ମାନେ ଭଲ୍ ନି ଲାଗବାର୍, ତ ସେଥିର୍ ମୁଇଁ କାମ୍ କରି ନି ଯିବାର୍। ତ ଖାସି ବି ଏବେ ରେସ୍ କରୁଛେ, ଖାସି କରୁଛେ, ଆଉ ଖାସି କଲେ ଚିଉଁଛେ, ଛାତି ବି ପେନ୍ ହଉଛେ। ତ ସେଥିର୍ ବୋଲି ମୁଇଁ ଏବେ ଯେନ୍ତା କି କାମଟା ନି କରି ଯିବାର୍। ତ ସେଥିର୍ ମୁଇଁ ଛାତ ତଲେ ନ ବସିଛେ, ଆଉ ଖରା ମାନେ ବାଦଲିଆ ଖରା ହେ, ତ ସେଥିର୍ ଏବେ ଚିଉଁଛେ ଟିକେ। ତ ସେଥିର୍ ମୁଇଁ ବସିକିନା ବ୍ଲଗିଂ ବି କରିଦେସି ମୁଇଁ, ଆଉ ବୁଲି ବୁଲା କିନା ମୁଇଁ ଯେତେ ଜାଣା ହେଲା ଆମର ବର୍ଷା ଟାଇମ୍ର, ମାନେ କେନ୍ ପ୍ରକାର ବର୍ଷା ହେଲା, କେନ୍ତା ବର୍ଷା ହେଲା, ମୁଇଁ ସେଟା ଦେଖେଇ ନି ପାରନି, ଲେକିନ୍ ସେଟା ବର୍ଷାଟା ଖତମ୍ ହେଇ ସାରଲା ପରେ କାଁ କାଣା ହେଲା ହାଲତଟା ମୁଇଁ ତମକୁ ଦେଖେଇଦେନି। ଘରକେ ଆଏଲା କି କେନ୍ତା ସାଉଣ୍ଡ ହଉଛେ ପଙ୍ଖାଟା ଦେଖି ପାରୁଥିବ। ଦେଖ, କାଣା ଯେ ବୋଲେ କେନ୍ତା ବବଣ୍ଡର ଆଇଲା, ମୁଇଁ ତମକୁ ଯାଉଛେଁ ଛାତରୁ ଗାଇସ୍ ଦେଖେଇଦେମି, ମାନେ ବବଣ୍ଡର ଏବେ କେନ୍ତା ଆସୁଛେ ଯେ। ତ ଗାଇସ୍, ଛାତକେ ଲାଗେ ଭାଇ ଗୁଟେ ମତେ ଆମ୍ ଦେଲା, ଆଉ ଧୋକା ଥ୍ରୁ କିଛି ସବୁ ମିଳିଥିବା ଦେଖବାଥିବ ଆମ୍ ଦିଟା, ମାନେ ଇତାର ନାଁ ହଉଛେ କଲମି ଆମ୍, ଆର୍ ଇଟା ଯେନ୍ତା ଗୋଲଟା ଛୁଆଟା, ଇତାର ନାଁ ହଉଛେ କାଁ। ଆଉ ଗାଇସ୍, ଦେଖି ବବଣ୍ଡର କେନ୍ତା ଆସଲାନ, ଯେହେତୁ ବୋଲି କିଛି ଶୁଭା ନାଇଁ ଦେଖିନା। ବବଣ୍ଡର ଆଉ ଧାନ ଏବେ ଦେଖ କେନ୍ତା ହେଡ଼ା କରଛନ୍ ଦେଖ। ଗାଇସ୍, କତରା ବବଣ୍ଡର ଆଇଲା, ଧୁଇଲ ପୁରା ସାଁଟି ଆନଲା, ଆଉ ବାଦଲ କିଛି ଏନ୍ତା ମୌସମ ଦେଖ, ଚାରିଆଡ଼େ ପୁରା ପୁରି ଗଲା। ଖତରା ହେ। ଧାନ ମାନେ ଗାଇସ୍ ଦେଖିନ କେନ୍ତା ଦାବୁଛେ। ପୁରା ଉଡ଼େଇ ନେଇଯାଇଛେ, ପୁରା ଉଡ଼େଇ ନେଇଯାଇଛେ। ଆମର୍ ଘର୍ ସାମନାରେ ନ ଗଲା ଗୁଟେ ଗଛ ଭାଙ୍ଗି, ମାନେ ଛୋଟିଆ ମୋଟିଆ ଗଛ, ଯେନ୍ତା କହମା ବୋଲେ ଜଡ଼ା ଗଛ। ତ ଦେଖିନ ଜଡ଼ା ଗଛ ସାମନାରେ ଗଲା ନା ଭାଙ୍ଗି, ଆଉ ବାଦଲର ନଜାରାଟା କିଛି ଦେଖି ପାରୁଥିବ, ଖତରା। ଚାରିଆଡ଼େ ପୁରା କେନ୍ତା ଖତରା ନା, ଆଉ ଦୁଃଖର କଥା ତ କହିଲେ ନି ସରା। ଦେଖ କେନ୍ତା ଜରି ଉଡୁଛି ଯେ। ପୁରା ବବଣ୍ଡର ଏବେ ଜଷ୍ଟ ଗଛ ଟାଳି ଦେଲା। ଆଉ ମୁଇଁ ଯେଦିନ ସେଇଟା ଫାଇବରକେ ସମ୍ଭାଲି ଗଲା ବେଲକେ ଏଟା କରୁଛୁ। ଏନ୍ତା କିଛି କହୁଥିନି କି ଗାଇସ୍, ଯେନ୍ତା କି ମନ କଲେ ମାନେ 2-3 ବାଜିଗଲା ମାନେ ଟାଇମ୍ ନି ଲାଗବାର। ଏବେ ଜଷ୍ଟ ହେଇଛେ 11:30ରୁ 2ଟା ଆଖାପାଖା ହେଇଛେ। ତ ଗାଇସ୍, ଏବେ ଦେଖି ପାରୁଥିବ କି ବର୍ଷା ଆଉ ବବଣ୍ଡର ଆସବାର ଚାନ୍ସ ହେଇଗଲାନ, ମାନେ ଅଲରେଡ଼ି ବବଣ୍ଡର ଆସଲାନ, ମାନେ ପବନଟା ପୁରା ରେସ୍ ବହୁଛେ। ତ ଯେନ୍ତା କି ମୋର୍ ସାଉଣ୍ଡକେ ନେଇକିନା ତମେ ଜାନି ପାରୁଥିବ କି କେନ୍ତା ଏବେ ହାୱାଟା ହଉଛି ଯେ। ଆର୍ ଗାଇସ୍, ଖାଲି ଭାଗ୍ୟ ଭଲ୍ ଯେ ବର୍ଷାଟା ନି ହେବାର ତାଲେ, ଲେକିନ୍ ବାଦଲଟା କିଛି ଏନ୍ତା ଅଛେ। ଆଉ ଏଇଟା ଦେଖ ସୂର୍ଯ୍ୟଟା, ତ ସୂର୍ଯ୍ୟଟା କିଛି ଏନ୍ତା ଅଛେ। ଆଉ ଗାଇସ୍, ଆସବାର ବି ଚାନ୍ସ ଅଛେ। ଏଇଟା ଜଷ୍ଟ ସୂର୍ଯ୍ୟ ଦିଶୁଛେ, ଏବେ ଜଷ୍ଟ ଗୁଟେ ଗୁଟେ ଭୁରା ପକେଇଥିଲା ନ, ଇନେ ବାରି ନି ହେବାର ନା ଦେଖି ଦିନ। ଆ ଦେଖ ପାଲ୍ ଠାନେ ଦେଖିନ, ଯେନ୍ତା କି ପାଲ୍ ଠାନେ ଦେଖ, ପାଲ୍ ଠାନେ ଦେଖ, ଏଟା ଭିଜଲା ନ ଦେଖ, ଗୁଟେ ଦୁଇ ଭୁରା ଏନ୍ତା ଜଷ୍ଟ ପଡ଼ିଛେ ଏବେ। ବାଦଲଟା କିଛି ଏନ୍ତା ଅଛି ପୁରା ଘୁରେଇକିନା। ଗାଇସ୍, ଆସଲା ବେଲେ ନି ତ ଆସେ ବୋଲେ ମତେ ଏନ୍ତା ଲାଗୁଛେ, କାଁ ହେଲେ ବୋଲେ ଖରାଟା ଏବେ ଦିଶୁଛେ, ତାଲେ ଖରାଟା ଦେଖିନିଅ, ଏବେ ଦିଶୁଛେ ତାଲେ ହେତେ। ଚାରିଆଡ଼େ ଦେଖ ଖରା କରିଛେ, ଚାରିଆଡ଼େ। ଯେନ୍ତା ଦିଶୁଛେ କେନ୍ତା ଦେଖିନିଅ, ବାରି ପାରୁଥିବା ଦେଖ, କେନ୍ତା ଦିଶୁଛେ ହେଟା ଦେଖ। ମୁଇଁ ପାଲ୍ ବି ନାଇଁ ଆନିନ, ପାଲ୍ଟା ଆନିକିନା ଆସବା ମୋର୍ ଦାସ, ତାପରେ ଏଟାକେ ଡାମା। କାହିଁ ଯେ ଗଲେ ଧାନ ଖାରି ବି ଦେଖ ନି ଡାବାର ତାଲେ, ଏବେ ତ ଅଛେ ତାଲେ, ବର୍ଷା ତ ନି ହେତାଲେ ଖରା ଭଳିଆ ଲାଗୁଛେ, ହେତିର୍ ନି ଡାବାର। ଆଉ ଗାଇସ୍, କିଛି ଏନ୍ତା ହେ, ମୁଇଁ କହୁଥିଲି କି ମାନେ ବବଣ୍ଡର ଆସୁଛେ, ଗଛ କୁଚା ଟାଣି ନେଇ ଯିବାର ବେଲନେ ପୁରା ହେନ୍ତା ବର୍ଷା ଖରା ପୁରା ଧୁକିକିନା ପୁରା ଚାପିକିନା ଆସୁଛେ। ଠିକ୍ ଟାଇମରେ ଗାଇସ୍, ଠିକ୍ ଟାଇମରେ ଯେନ୍ତା କି ବର୍ଷାଟା ଥିସି ଯେ ଆରାମସେ ପୁରା ଏଣ୍ଟ୍ରି କରିନେସି, ପୁରା ବିନ୍ଦାସରେ ଏଣ୍ଟ୍ରି କରିନେସି, ପୁରା ଖୁସ୍ ଲାଗି ଯାଏସି ସେ ବର୍ଷାକେ। ପୁରା ହେନ୍ତା ହିସାବେ ଏଣ୍ଟ୍ରି କରିছে, କାଁ ହେଲେ ବୋଲେ ଏଇଟା ତ ଜାନିଛ ହେ। ତ ଯେନ୍ତା କଟା ଧାନ ମାନେ ଧାନ କଟା କୁଟି ସିଜନ ଏଇଟା ଯେନ୍ତା ଘରକେ ନେବା। ଆଉ ଏଇ ସିଜନରେ ଗାଇସ୍ ପୁରା ରେସ୍ ବର୍ଷା ଆସେ। ଆଉ ବାକି ତ ଅଛେ, ଆଉ ଆଗକେ କାଣା କାମ, ଆଗକେ ତ ଆଉ ବହୁତ ବହୁତ ବବଣ୍ଡର ବର୍ଷା ମାନେ ଆସବାର ଚାନ୍ସ ଅଛେ। ବାଦଲ ଆଉ ବବଣ୍ଡର ତ ଗାଇସ୍ ଯେନ୍ ହିସାବେ ଆସୁଥିଲା ଯେ ତମେ ମାନେ ତ ଦେଖିନେଲ କି କେନ୍ ପ୍ରକାର ଧୋକା ଯେନ୍ତା କି ଆସୁଥିଲା ଯେ। ତ ଗାଇସ୍, ଭାଗ୍ୟ ଭଲ୍ ଯେନ୍ତା କି ବର୍ଷାଟା ନାଇଁ ହେର୍। ତ ଲେକିନ୍ କାଁ କର୍ମା, ଚାନ୍ସ ଅଛେ କି ରାତି ବର୍ଷା ହେଇପାରେ। କାଁ ହେଲା ଯେ ଗଲେ ଗାଇସ୍, ବାଦଲଟା ଏବେ ଅଛେ ତାଲି। ବାଦଲଟା ନି ଯିବାର ତାଲି ଗାଇସ୍, ଯେନ୍ତା କି ଦେଖିନ କଲା ବାଦଲଟା ହେଟା ଯେନ୍ତା ଘୁରି ଘୁରି କିନା ଦେଖିନ। ମାନେ ଏନ୍ତା କୁନା କୁନା ହେଇକିନା ଜାଲି ଜାଲି ହେଇକିନା ଦେଖିନ ହେଟା ଅଛେ ଯେନ୍ତା କି। ମାନେ କେତେବେଲେ ବି ବର୍ଷି ପାରେ, ମାନେ ରାତି ବି ବର୍ଷିବାର ତାର ସମ୍ଭାବନା ଅଛେ। ତ ଗାଇସ୍, କିଛି ତ ହେନ୍ତା ନାଇଁ, ବଟ୍ ଯେତେ ଥିଲା ସେତେ ତ ବୋହି ଦେନୁ ନ, ତ ହେତେ କିଛି ବର୍ଷାକେ ଡରବାର ବି ନାଇଁ ନ। ଆରୁ ଗାଇସ୍, ମୁଇଁ ଖେତ୍କେ ଲାଗି ମୋଟରକେ ବହୁତ ଦିନ ହେଲା ଡିପେଣ୍ଡ କରିଛେ, କାଁ ହେଲା ଦିନ 5-6 ହେଇଗଲାନ, ମାନେ ଗୁଟେ ସପ୍ତାହ ଧରି ନିଅ, ତ ଯେନ୍ତା କି ହେଇଗଲାନ, ତ ଏଇ ମୋଟରରେ ମାନେ ଦେଖିନି କି ପାନିଟା କମ୍ ବାହାରୁଛେ, ତ କାଁ ହେଲା ଯେ କି ବାହାରୁଛେ ବନିଆ ସେ ଉପରୁ ମାନେ ଉତରେନି, ଆଉ ସେନା ଯେନ୍ତା କି ଦେଖିନି, ମାନେ ଜିବ୍ରେ ଦେଖିନି, ଜିବ୍ରେ ଭଲ୍ କାଣା ଛେକିଛେ, ମାନେ ଦେଖିନି ଚେକ୍ କରିନି, ଆଉ ତାପରେ ଭୋଲ୍ଟେଜ ବି ସବୁ ଠିକ୍ ଅଛେ, ଏଇଟା ତ ନୂଆ ନୂଆଟା ଲାଗିଛେ, ଏଇଟା ଦେଖିନ ନୂଆ ନୂଆଟା ଲାଗିଛେ, ତ ଇନେ କିଛି ପ୍ରୋବ୍ଲେମ୍ ନାଇଁ ନ, ମୋଟରଟା ଘୁରବାଟା ସଫିସିଏଣ୍ଟ ଘୁରୁଛେ, ଲେକିନ୍ ଗାଇସ୍, ଇନେ ଯେନ୍ତା କି ଛେକି ଦେଇଛେ କାଣା ଗୁଟେ, ହେଥିର୍ ଲାଗି ପାନି ବାହାରିବା ଇନେ। ତ ମୁଇଁ ତମକୁ ଦେଖେଇଦେମି, ଯଦି ଦେଖାଦେବା ବୋଲେ ତ ଭଲସେ ଗାଇସ୍, ନାହେଲେ ଖୁଲମାର ମୁଇଁ ତମକୁ ଦେଖେଇଦେମି। ହଁ ଦେଖ ଗାଇସ୍, ତ ଗାଇସ୍ ଦେଖବାକେ ମିଲୁଛେ, ଦେଖ ପୁରା ଦେଖି ହଉଛେ, ଦେଖ ଜରି ଗୁଟେ ଗାଇସ୍, ଯେନ୍ତା କି ଜରି ଗୁଟେ ଛିକିଛେ, ହେଥିର୍ ଲାଗି ବୋଲେ ଦେଖ ଚିକ୍ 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 କରୁଛେ ବ୍ଲାକ୍ଟା ଗାଇସ୍, ଦେଖି ପାରୁଥିବ। ତ ସେଥିର୍ ଲାଗି ବୋଲିକିନା ଏଖା। ତ ଗାଇସ୍, ଇଟାକେ ଯେନ୍ତା କି ମାନେ ଖୁଲବାକେ ପଡ଼ବା, ଇଟାକେ ଖୁଲୁ ଗାଇସ୍, ଜରି ଅଛେ, ସେଥିର୍ ଲାଗି କମ୍ ବାହାରୁଛେ। ଆଉ ମୋଟର ତ ସ୍ପିଡ୍ ଘୁରୁଛେ, କମ୍ ପାନି ଯଦି ବାହାରଲା, ମୋଟର ସ୍ପିଡ୍ ଘୁରଲା ବୋଲେ ଜାନଛ କି ଗରମ ହେବା। ଗରମ ହେବାର ସମ୍ଭାବନା ତ ଥିସି ଏକା ଥିସି ଗାଇସ୍। ତ ଯଦି ବି ଜ୍ୟାଦା ପାନି ଆହୁରି ଜରି ଚୁଟି ହେଇଗଲା, ଭିତରକେ ପଲେଇଗଲା ବୋଲେ ଖୁଲବାଟା ମହାନ ମୁସ୍କିଲ ହେବା। ତ ସେଥିର୍ ଲାଗି ମୁଇଁ ଭାବୁଛେ କି ଏଟାକେ ଏବେ ଖୁଲିଦେମା ବୋଲିକି। ପାନାଟା ଫାଇନାଲି ଦେଖ ଗୋରୁ ଧରିକିନା ପଲେଇ ଆସିଲି ନ। ତ କେନ୍ ପାନାଟା ଲାଗ୍ବା, ଚାଲ ଟ୍ରାଏ କର୍ମା କେନ୍ଟା ଲାଗ୍ବା ଯେ। ଇଟା ଦେଖୁନ୍, ଇଟା ବଡ଼ଟା ନାଇଁ ଥିଲା। ତ ଗାଇସ୍, ଇଟା ଫିଟ୍ ନି ହେଲା। ତ ଇଟାକେ ଯେନ୍ତାକେ ଫିଟ୍ କରିକିନା ତାକେ ଖୁଲବାକେ ପଡ଼ବା। ଫାଇନାଲି ଗାଇସ୍, ଦେଖିନ ଖୁଲବାର କମ୍ପ୍ଲିଟ୍ ହେଇଗଲା। ତ ଇଟା ଯେନ୍ତା କି ନାଇଁ ଥିଲା ତାର ନଲଟା ଲଗା ପରେ ଯେନ୍ତା କି ହେନା ଲାଗ୍ସି ଯେନ୍ଟା, ଇଟା ଖୁଲବାର କମ୍ପ୍ଲିଟ୍ ହେଇଗଲା। ଆଉ ଗାଇସ୍, ଦେଖିନ ଜରି, ଦେଖିନ ଗାଇସ୍, ଇଟା ବାହାରି ଗଲା ଜରି। ଓ ମାଇ ଗଡ୍, ଦେଖ ଗାଇସ୍, ଜରିଟା ପଲେଇ ଆଲା। ଇଟା ଯେନ୍ତା କି ଜରି ଦେଖା ଦେବାଟା ତ ଏଡ଼େ ଜରି ପୁରାପୁରି, ଆଉ ପୁରାପୁରି ଦେଖିନ ବ୍ଲାକ୍ଟା, ଆଉ ବଡ଼ ବଡ଼ କେନ୍ତା କୁଟକୁଟି କରିଦେଇଛେ, ମାନେ ବ୍ଲେଡ଼୍ରେ ନି ଲାଗି ପାରବାର୍। ବ୍ଲେଡ଼୍ଟା ଯେନ୍ତା ସାଇଡ଼୍ରେ ଅଛି ନା, ତ ସେଥିର୍ ଲାଗି ନି ପାରବାର୍ ସାଇଡ଼୍ରେ, ଏଟା ପ୍ଲେନ୍ ଅଛି ତ କିଛି ନାଇଁ, ତ ସେଥିର୍ ଜରିଟା ଖାଲି କମ୍ ନ କାଟି ଦେଇଛେ, ନାହେଲେ ଜରି କେନ୍ତା ଭିତରେ ଢୁକି ନି ଗଲା ଯେ ବଡ଼ କଥା। ତ ଜରିଟା ଗଲା, ତ ଏଟାକେ ଚାଲ ଫିଟ୍ କରିଦେସି। ତ ଫାଇନାଲି ଗାଇସ୍, ଯେନ୍ତା କି ଛେକିଥିଲା ଜରିଟା, ଜରିଟା ତ ଫାଇନାଲି ବହରେ ଦିନା ମୋଟରଟା ହେଇଗଲା ରେଡ଼ି। ତ ବାକି ଲାଇନ୍ ନାଇନ, ନାହେଲେ ମୁଇଁ ଟେଷ୍ଟ କରିକି ଦେଖେଇ ଦେଇଥାନ୍ତି ଏବେ ବର୍ତ୍ତମାନ କେତେ ପାଏନ୍ ବାହାରୁଛେ। ଆଉ ଗାଇସ୍, ହେଇଗଲା ତ ରେଡ଼ି, ଖାଲି ଲାଇନ୍ ଆଇଲା ଚଲାଲେ ପାଏନ୍ କେତେ ବାହାରୁଛେ ସେଟା ଖାଲି ସୋର୍ ମିଲବା। ତ କମ୍ପ୍ଲିଟ୍ ହେଇଗଲା ଗାଇସ୍, ପାଏନ୍ କମ୍ ବାହାରୁଥିଲା ଦିନ 6-7 ହେଲା, ତ ଏବେ ରେଡ଼ି ହେଇଗଲା, ଯେନ୍ତା କି ବାହାରିବା ପୁରା ଫୁଲ୍ ଗାଇସ୍, ଆଗ ଯେତେ ବାହାରୁଥିଲା ସେ ଦେଖା ବାହାରିବା। ସୋ ଗାଇସ୍, ବର୍ଷା ବମଣ୍ଡର ଥ୍ରୁ ଆମର ହାଲତ, ମାନେ ଯେନ୍ ଜାଗା ଏରିଆ ଆମର ଇନେ କେନ୍ତା ହାଲତ ଛୋଟିଆ ମୁଟାକୁ ନେଇକିନା ମୁଇଁ ତମକୁ ସବୁ ଦେଖେଇଦେନି। ତ ଗାଇସ୍, କହେମା ବୋଇଲେ ନିଆ, ଆଜି ବ୍ଲଗ୍ ମୁଇଁ ଭାବୁଛେ କି ଏଣ୍ଡ କରିଦେମି ନା ବୋଲିକିନା। ତ ଗାଇସ୍, ଆଜିର ଭିଡ଼ିଓଟା କେନ୍ତା ଲାଗଲା ଯେ ଗାଇସ୍, ଟିକେ କମେଣ୍ଟରେ କହବ, ଏଣ୍ଡ ଭିଡ଼ିଓ ଭଲ ଲାଗିଥିବା ବୋଇଲେ ଲାଇକ୍ କରି ପକାବ, ଅର୍ ଗାଇସ୍, ଚ୍ୟାନେଲରେ ନୂଆ ତ ଗାଇସ୍, ପହିଲା କରି ଦେଖୁଛ ବୋଇଲେ ସବସ୍କ୍ରାଇବ୍ କରି ପକାଅ। ତ ଗାଇସ୍, ଦେଖାମା କିଛି ଗୁଟେ ଆଉ ଏନ୍ତା ଇଣ୍ଟରେଷ୍ଟିଂ ନେକ୍ସଟ ବ୍ଲଗରେ ଗାଇସ୍, तब तक के लिए ବାଏ।